ଆଜିର ଏ ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ପର୍ବ ଅବସରରେ ରାଜ ପଲିକ୍ଲିନିକ୍ ଆଣ୍ଡ ଡାୟଗ୍ନୋଷ୍ଟିକ୍ ସେଣ୍ଟର ହସ୍ପିଟାଲ ବରଗଡ଼ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ ଏବଂ ଶୁଭକାମନା। ମୁଇଁ ଗୁଟେ ପଶ୍ଚିମ ଓଡ଼ିଶାର ବାସିନ୍ଦା ହିସାବେ ନିଜକୁ ଗୁଟେ ଗର୍ବିତ ମନେ କରସିଁ। ଆଉ ଆମର୍ ଘରେ ବହୁତ ପୁରାତନ କାଲରୁ, ତାର୍ ମାନେ ମୋର୍ ଜାନଲା ଦିନୁ ତାର୍ ମାନେ ନୂଆଖାଇ ପର୍ବ ପାଲନ ହେଇ ଆସୁଛେ। ଆର୍ ସେତାର୍ ଲାଗି ମୁଇଁ ନିଜକୁ ନିଜକେ ଗୁଟେ ବହୁତ ଗର୍ବିତ ମନେ କରସିଁ। ଇଟା ଗୁଟେ ଆମର୍ ସଂସ୍କୃତି ଏ, ଆମର୍ ପରମ୍ପରା ଏ, ଆର୍ ଆମର୍ ସଂସ୍କୃତି ଆଉ ସାଂସ୍କୃତିକ ବିକାଶ ହିଁ ଆମର୍ ଦେଶ ଓ ଜାତିର ପ୍ରଗତିର ମୂଳାଧାର ଏ। ତେଣୁ ଆମର୍ ସଂସ୍କୃତିକେ ତାର୍ ମାନେ ଆମକୁ ବଜାୟ ରଖବାର୍କେ ପଡ଼ବା, ସାଇତିକି ରଖବାର୍କେ ପଡ଼ବା, ଯେନ୍ଟାକି ଆମେ ଆମର୍ ଗୁଟେ ପୂର୍ବ ପୁରୁଷରୁ ଆମର୍ ନିକେ ଯେନ୍ତା ଆସିଛେ, ଆମେ ବି ଆମର୍ ପରପିଢ଼ିକେ ଯେନ୍ତା ଇ ସଂସ୍କୃତି ପରମ୍ପରା ଯେନ୍ତା ଆମେ ଟ୍ରାନ୍ସଫର୍ କରିପାରମା, ସେତାର୍ ଲାଗି ଆମକୁ ସବୁବେଲେ ଗୁଟେ ସଚେତନ ହେଇକି ରହେବାର୍କେ ପଡ଼ବା। ଆଉ ଅନ୍ନର ମହିମାରେ ମହିମାନ୍ୱିତ ଆମର ଏଇ ନୂଆଖାଇ ପର୍ବ ପଶ୍ଚିମ ଓଡ଼ିଶାବାସୀର ଲାଗି ଗୁଟେ ଗର୍ବ ଓ ଗୌରବ ବିଷୟ। ମଣିଷ, ପ୍ରକୃତି ଓ ଈଶ୍ୱରଙ୍କୁ ଏକାକାର କରି ରଖବାର ପର୍ବ ହଉଛେ ଆମର ନୂଆଖାଇ ପର୍ବ। କୃଷିଭିତ୍ତିକ ଗଣପର୍ବ, ଯାହା ଜନସାଧାରଣଙ୍କ ହୃଦୟରେ ଗୁଟେ ଆଶା ଓ ଉଦ୍ଦୀପନାର ସୃଷ୍ଟି କରି ଗୁଟେ ପୂର୍ଣ୍ଣତା ଆଡ଼କେ ନେଇଯାଏସି ଆମର ଏଇ ନୂଆଖାଇ ପର୍ବ। ପ୍ରକୃତି ଓ ପରିବେଶକୁ ପୂଜା କରାଯାଏସି, ଗୁରୁଜନମାନଙ୍କର ସମ୍ମାନ କରାଯାଏସି, ବାଣ୍ଟିକିରି ଖୁଆଯାଏସି। ମାନେ ଗୁଟେ ଆଧ୍ୟାତ୍ମିକ ଭାବନାରେ ଗୁଟେ ନିଜକୁ ଗୁଟେ ନିୟୋଜିତ କରିହେସି। ଉପକାରୀ ପ୍ରତି ତାମାନେ କୃତଜ୍ଞତା ଜ୍ଞାପନ କରବା, ଏଇଟା ଗୁଟେ ଆମର ନୂଆଖାଇ ପର୍ବର ଗୁଟେ ମୁଖ୍ୟ ବିଶେଷତ୍ୱ ଏ। କିନ୍ତୁ ଗୁଟେ ଦୁଃଖର ବିଷୟ ଇଟା ଗୁଟେ ଲାଗ୍ସି ଯେ ଆଜିକାଲିର୍ ଯୁବପିଢ଼ି ଇ ସବୁ ଜିନିଷ୍କେ ଜାନବାର୍କେ ନାଇଁ ଚାହେଁବାର୍, ଆମର୍ ସଂସ୍କୃତି ପରମ୍ପରା ବିଷୟରେ ସେମାନେ ଜାନବାର୍କେ ନାଇଁ ଚାହେଁବାର୍। ଆମେ ଯେନ୍ତା ବାହାର୍ ଆଡ଼େ ରହୁଥିଲୁ, ପଢ଼ୁଥିଲୁ, ନୂଆଖାଇ ପର୍ବ ପଲେଇ ଆଇଲେ ଆମେ ଆମର୍ ନିଜର୍ ଗାଁକେ ଆସିକିରି ଇନୁ ତାର୍ ମାନେ ଆମର୍ ଭାଇ ବନ୍ଧୁ କୁଟୁମ୍ବ ପଡ଼ାବାସୀ ସମସ୍ତଙ୍କର୍ ସାଙ୍ଗେ ମିଲାମିଶା କରୁଥିଲୁ। ଆଜିକାଲି ଯୁବପିଢ଼ି ସେ ଜିନିଷ୍କେ ସେମାନେ ନାଇଁ ଚାହେଁବାର୍, ସେମାନେ ଏକଲା ରହେବାର୍କେ ଚାହୁଁଛନ୍। ଯଦି ବି ସେମାନେ ଆସୁଛନ୍, ସେମାନେ ମିଶିକି ରହେବାର୍କେ ନାଇଁ ଚାହେଁବାର୍, ସୋସିଆଲ ମିଡ଼ିଆରେ ନିଜର ଟାଇମ୍ ଅତିବାହିତ କରିଦେଉଛନ୍, ଭର୍ଚୁଆଲ ଫ୍ରେଣ୍ଡ ସେମାନେ ରଖୁଛନ୍, ଯେନ୍ଟାକି ଆମର୍ ସାମ୍ନାରେ ଆମର୍ ରିଏଲ୍ ଫ୍ରେଣ୍ଡ, ରିଏଲ୍ ଆମର୍ କୁଟୁମ୍ବ ବାଟୁମ୍ବର ଲୋକଙ୍କୁ ଛାଡ଼ିକିରି ସେମାନେ ଭର୍ଚୁଆଲ ଫ୍ରେଣ୍ଡ ରଖୁଛନ୍, ଯେନ୍ଟାରେ ଆମର୍ ୟୁନିଟି ବଲବାର୍ ଜିନିଷଟା ତାର୍ ମାନେ ଭାଙ୍ଗି ଯାଉଛେ। ଆଉ ଘରେ ଘରେ ବିଚ୍ଛେଦ ହେଇଯାଉଛେ, ବାପ ପୁଅ ଭାଇ ଭାଇ ଭିତରେ ବିଭେଦ ସୃଷ୍ଟି ହେଇଯାଉଛେ। ସେମାନେ ମିଶିକିରି ରହେବାର୍ ଲାଗି ନାଇଁ ଚାହେଁବାର୍। ଯେହେତୁ ମିଶିକିରି ରହେବାର୍ ଲାଗି ନାଇଁ ଚାହେଁବାର୍, ନୂଆଖାଇ ପର୍ବଟେ ଆସ୍ଲେ ବି ସେମାନେ ଅଲଗା ଅଲଗା ଖାଉଛନ୍। ନାଇଁହେଲେ ମୋର୍ ନଜରେ ଏନ୍ତା ବି ବହୁତ ପରିବାର ଅଛନ୍, ଯେନ୍ ମାନେ କି 50 ଜଣ, 100 ଜଣ, 150, 200 ଜଣ ବି ତାର୍ ମାନେ ଘରେ ତାକର୍ କୁଟୁମ୍ବର ବାଟୁମ୍ବର ଲୋକ୍ ବସିକିରି ସେମାନେ ନୂଆଖାଇ ପର୍ବ ପାଲନ କରୁଛନ୍। ଗୁଟେ ଗାଁଟାକର୍ ତାର୍ ମାନେ ଗୁଟେ ଭୁଜି ହେଲା ଭଳିଆ ହଉଛେ। ବଡ଼ମାନଙ୍କୁ ତାର୍ ମାନେ ଆମେ ଯେନ୍ ମୁଡ଼ିଆ ମାରୁଛୁଁ, ଆଜିକାଲିର ଯୁବ ସମାଜ ସେମାନଙ୍କୁ ମୁଡ଼ିଆ ମାରବାର୍କେ ବି କୁଣ୍ଠାବୋଧ ଲାଗୁଛେ, ଯେନ୍ଟାକି ଶୁନଲେ ଗୁଟେ ଦେଖିଦେଲେ ବହୁତ ଖରାପ ଲାଗ୍ସି। ଏଟଲିଷ୍ଟ ଇ ସଂସ୍କୃତି ଆର୍ ପରମ୍ପରାକେ ଆମକୁ ବଜାୟ ରଖବାର୍କେ ପଡ଼ବା। କମ୍ ସେ କମ୍ ଏଟଲିଷ୍ଟ ଆମର୍ ନୂଆ ଜେନେରେସନ୍ ଯେନ୍ ମାନେ ହଉଛନ୍, ସେମାନେ କମ୍ ସେ କମ୍ ଇ ଭୁଲ୍ ନାଇଁ କରୁନ୍ ବୋଲିକିରି ଆମେ ଚାହେମା। ଆଉ ପ୍ରକୃତିରେ ତାର୍ ମାନେ ସଂସ୍କୃତି ପ୍ରେମୀ ଯେନ୍ ମାନେ ଅଛନ୍, ସମସ୍ୟାର ବାସ୍ତବ ସମାଧାନ ଲାଗି ସେମାନେ ଯଦି ଉଦ୍ୟମ ଜାରି ରଖବେ ବେଲେ ଆମର୍ ନୂଆଖାଇ ପୁନର୍ବାର ଗୁଟେ ଅନନ୍ୟ ପର୍ବ ହେଇକି ରହିପାରବା। ଆମେ ଏଟା ଗୁଟେ ଜାତୀୟ ପର୍ବର ଗୁଟେ ମାନ୍ୟତା ଲାଭ ବି କରିପାରମା। ସର୍ବଶେଷରେ ନୂଆଖାଇ ବା ନବାନ୍ନର ଶୁଭ ଅବସରରେ ଅନ୍ନଦାତ୍ରୀ ମା ଅନ୍ନପୂର୍ଣ୍ଣାଙ୍କ ଠାରେ ଏତ୍କି ପ୍ରାର୍ଥନା କରମି ଯେ ମା ସମସ୍ତଙ୍କ ହୃଦୟରେ ସ୍ନେହ, ପ୍ରେମ, ମିତ୍ରତା ଓ ସଦ୍ଭାବନାର ଭାବ ଉଦ୍ରେକ କରି ଜୀବନକୁ ମଧୁର କରନ୍ତୁ। ନମସ୍କାର।